ହ୍ୟାଲୋ, ଜୁହାର, ମୁଇଁ ଝିନା, ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଭେଜ୍ ନନ୍ କୁକିଂ ନେ ସ୍ୱାଗତ କରୁଛେଁ। ଆଜି ଆମେ ବନାମା କ୍ରିସମସ୍ ଲାଇକ୍ କେକ୍। ଇ କେକ୍ କେ ଆମେ ବିନା ଓଭନ୍ ନେ, କଢ଼େଇ ନେ ବନାମା। କେକ୍ ଟା ଯେତେ ସୁନ୍ଦର ଲାଗୁଛେ, ସେଟା ଖାଏବାକେ ବି ସେତେ ବଢ଼ିଆ। ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ଯଦି ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ ଟେ କରୁନ୍। ଇ କେକ୍ କେ ତିଆରି କରବାର୍ ଲାଗି ପହେଲା ଆମେ ବାଉଲ୍ ଗୁଟେ ନେମା, ସେନେ ନେମା 1.5 କପ୍ ପିସଲା ଚିନି, ଅଧା କପ୍ ତେଲ୍ ଆର୍ ତାକେ ମିଶେଇ ଦେମା। ଇତାକେ ଆମେ 4ରୁ 5 ମିନିଟ୍ ଲାଗି ଭଲ୍ କର୍ ମିଶେଇ ଦେମା, ଯେନ୍ତା ଗୁଟେ ବଟର୍ ଏନ୍ତା ଲାଗ୍ବା। ତାର୍ ପରେ ଗୁଟେ ଛାଲ୍ନିଟେ ନେମା ଆର୍ 2 କପ୍ ମଇଦା ନେମା, 1 ଚାମଚ ବେକିଂ ପାଉଡର, ଅଧା ଚାମଚ ବେକିଂ ସୋଡ଼ା, ସବୁକେ ଛାଲ୍ନିଥି ଛାନି ଦେମା, ଯେନ୍ତା କି ମିଶ୍ରାଲା ବେଲେ, ଘୋଲ୍ ବନାଲା ବେଲେ ସେଥି କିଛି ଗୁଟଲି ନି ରହେବା। ଏଥି ମୁଇଁ 1 କପ୍ ଗୁରସ୍ ନେଇଛେଁ, ଇଟା ଅଧା ଅଧା ଡାଲି କରି ମିଶାମି। ଏଥିରେ ମୁଇଁ 1 କପ୍ ଗୁରସ୍ ଡାଲିଥିଲି, ଯେନ୍ତାକି ତେଲ ତାକେ ଦେଇକରି ମିଶେଇଦେମି। ମତେ ଟିକେ କମ୍ ଲାଗଲା, ସେଥିର୍ଲାଗି ଏଥିରେ ଅଧା କପ୍ ପାଏନ୍ ଆର୍ ଡାଲମା। ତାପରେ ତାକେ ଭଲ୍ କରି ମିଶେଇ କରି ତାର୍ ଗୁଟେ ଭଲ୍ ଗାଢ଼ା ଘୋଲ୍ଟେ ତିଆରି କରିନେମା। ତାର୍ ପରେ ଡାଲମା ଆମେ ଏବେ ଏସେନ୍ସ, ଭନିଲା ଏସେନ୍ସ, ଏଟାକେ ମିଶେଇ ଦେମା ଆର୍ 10ରୁ 15 ମିନିଟ୍ ଲାଗି ତାକେ ଢାକିକରି ରଖିଦେମା। ମୋର୍ ବେଟର୍ ରେଷ୍ଟ ନଉଛେ, ସେତେବେଲେ ତକ୍ ଆମେ କେକ୍‌ର ପ୍ୟାନ୍ ରେଡି କର୍ମା। ଏଥିରେ ମୁଇଁ ଆଘୁ ତେଲ୍ ଘଷି ଦେଇଛେ ସବୁନେ। ତାର୍ ପରେ ତାର୍ ଉପରେ ମଇଦା ଛିଡ଼କି କରି ଭଲ୍ କରି ତାକେ ସବୁଆଡ଼େ ଲଗେଇ ପକେଇଛେଁ, ବୁଲେଇ ଦେଇଛେଁ। ଆର୍ ଯେତେ ଅଲଗିଲାଟାକେ ସବୁ ବାହାରେ ଢାକି ଦେଇଛେଁ। ତାର୍ ପରେ ଗ୍ୟାସ୍‌ରେ କଢ଼େଇ ଦେଇକରି ଏଟାକେ ଆମେ 5ରୁ 7 ମିନିଟ୍ ଲାଗି ପ୍ରିହିଟ୍ କରିଦେମା। ତାର୍ ପରେ ଆମେ ଯେନ୍ ବେଟର୍‌କେ ରଖିଥିନା ବି ସେଥିରେ କାଜୁ, କିସମିସ୍, ଡ୍ରାଏ ଫ୍ରୁଟ୍ ଡାଲି କରି ମିଶେଇ ଦେମା ଆର୍ ଥରେ ଗୁଲେଇ ଦେଇକରି କେକ୍ ପ୍ୟାନ୍‌ରେ ତାକେ ଡାଲିଦେମା। ତାର୍ ଉପରେ ସୁନ୍ଦର ଦିଶବାର୍ ଲାଗି ଆର୍ କିଛିଟା ଡ୍ରାଏ ଫ୍ରୁଟ୍ ଦେଇକରି ତାକେ ସଜେଇଦେମା। ଆରୁ କଢ଼େଇଟା ଆମର୍ ଯେତେବେଲେ ଗରମ ହେଇସାରଲା ନା, ଏବେ ଇ ବେଟର୍‌କେ କଢ଼େଇ ଭିତରେ ରଖିକରି ତାପରେ ଢାକ୍ନି ଢାକିଦେମା। ତାପରେ ଉପରେ ଯେନ୍ ଓଜନିଆ ଜିନିଷ୍ ଗୁଟେ ଦେମା, ତାକି ତାର୍ ଭିତରର୍ ଯେନ୍ ଗ୍ୟାସ୍‌ଟା ବାହାରକେ ନି ଆସ୍ବା ଆର୍ ଆମର୍ କେକ୍ ଭଲ୍ କରି ତାର୍ ଭିତରେ ଫୁଲ୍ବା, ରେଡି ହେଇପାରବା। ତ ସେଥିର୍ଲାଗି ଗ୍ୟାସ୍‌ର ଆଁଚ୍‌କେ ଆମେ କେକ୍ ରଖ୍ଲା ପରେ 5 ମିନିଟ୍‌ର ଲାଗି ଫୁଲ୍ ଆଁଚ୍‌ରେ ଦେମା। ଆରୁ 20ରୁ 30 ମିନିଟ୍ ତାକେ ମିଡ଼ିୟମ୍ ଫ୍ଲେମ୍‌ରେ ରଖ୍ମା। 10 ମିନିଟ୍ ଲାଗି ଲୋ ଫ୍ଲେମ୍‌ରେ ରଖ୍ମା। ଆମର୍ ଟାଇମ୍‌ଟା ଦେଖମା ପୁରା ହେଇଯିବା, ସେତେବେଲେ ଗୁଟେ ଚକୁଟେ ନେମା ସଫାଟା, ଆର୍ ସେଥିରେ ପସେଇ କରି ଦେଖମା। ଯଦି ଆମର୍ ଚକୁ ସଫା ଆସୁଛେ ବୋଇଲେ ଆମର୍ କେକ୍‌ଟା ରେଡି ହେଇଯାଇଛେ, ଆର୍ ଯଦି ନାଇଁ ହଉଛେ ଆର୍ 5-10 ମିନିଟ୍ ଅଟ୍କା ଦେମା। ତ ଆମର୍ କେକ୍‌ଟା ହେଇଯାଇଛେ, ତ ତାକେ ଥଣ୍ଡା ହେବାର୍ ଲାଗି ରଖ୍ମା। କେକ୍‌ଟା ଥଣ୍ଡା ହେଇ ସାରଲା ପରେ ପହେଲା ଆମେ ତାର୍ ସାଇଡ୍ ସାଇଡ୍‌କେ ଚକୁନେ ଟିକେ ଟିକେ କରି ଛଡ଼େଇ ପକାମା ସାଇଡ୍‌ର ତରା ତରା। ସାଇଡ୍ ସାଇଡ୍‌କେ ଛଡ଼େଇ ସାରଲା ପରେ ତାର୍ ଉପରେ ପ୍ଲେଟ୍ ଗୁଟେ ଦେଇକରି ଉଲ୍ଟେଇ ଦେମା ଆର୍ ତଲ୍ ଆଡ଼େ ପିଡ଼ି ଦେମା ଟିକେ, ତାକି ଯେନ୍ କେକ୍‌ଟା ଲଟକି ଥିବା ଟିକେ ଅଧିକ ବାହାରି ଯିବା କିନି ନିକି। ଆମର୍ କେକ୍‌ଟା କେତେ ବଢ଼ିଆ କରି ଉଠିଛେ। ଦେଖବାର୍ ଲାଗି ଯେତେ ସୁନ୍ଦର ଦିଶୁଛେ, ସଫ୍ଟ ଅଛେ, ଖାଇବାର୍ ଲାଗି ବି ହେତେ ବଢ଼ିଆ ଅଛେ। ଭିଡିଓ ନେ ଏତ୍କି ନା, ଯଦି ଆର୍ କାଏଁ ଭିଡିଓ ଯଦି ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ମତେ କମେଣ୍ଟ କରୁନ୍, ମୁଇଁ ସେଟା ବନାମି। ଆର୍ ଯଦି ଆପଣଙ୍କୁ ଆମର୍ ଭିଡିଓ ଭଲ୍ ଲାଗଲା ବୋଇଲେ ଭିଡିଓକେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ ଜରୁର କରୁନ୍। ଭିଡିଓ ନେ ଏତ୍କି ନା, ଜୁହାର।